ଇଟା ହେଇଛେ ବାସି ଦିନର ଭିଡିଓ। ଇଟା ଦେଖିକରି କାହାର ମୁହଁ ନୁ ହେଲେ ଲାହାନି ଥିବା କହ ତ? ଆଗକେ ଆହୁରି ବଢିଆ ବଢିଆ ଭିଡିଓ ଅଛେ, ଦେଖତେ ଯାଉନ୍ ପୁରା ଲାଷ୍ଟ ତକ୍। ତ ଇଟା ବନିଥିଲା ମାଟି ହାଣ୍ଡି ଚିକେନ। ସରି, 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 ମାଟି ହାଣ୍ଡି ନି, ଇଟା ହେଲା ଚମ୍ପାରନ ଚିକେନ ବିହାରୀ ଷ୍ଟାଇଲ। ଆଉ ଇଟା ଦେଖ, ଇଟା ଦେଖିକରି ତ ସବକର ମୁହଁ ନୁ ପୁରା ଲାହା ଛୁଟି ଯିବା। ଇଟା ଆମେ ଆଲୁ ଦେସୁଁ ଏନ୍ତା ମଟନରେ। ଆଉ ମଟନ, ଛାଲ୍ ଲଗା ମଟନ। ଦେଖ, ଆଗେ ଆମର ପୁରା ଆମେ ଜୁଏ ଜଲେଇ ଦେଲୁ ସବୁ ମିଶି ମାସି କରି, ସାପନେ ଆର୍ ମୁଇଁ। ଆଉ ପୁରା ମଟନ ଖାସି ମାଂସ ପୁରା ଦେଶୀଟା ଆନିଥିଲୁ ଗୁଟେ ଭାଗ। ନୂଆଖାଇ ବେଲେ ତ କାଟସନ୍ ହେନ୍ତା ଗାଁ ମାନକେ। ତ ଏଇଟା ଗୁଟେ ନୁ ଆମେ ଆନିଥିଲୁ। ତାପରେ ଏଇଟାକେ ପୁରା ଭଲ୍ କରି ପୁରା ମସଲାକେ ପୁରା ଲାଲ୍ କରି ଭାଜି ଦେଲା ପରେ ସେଥିରେ ଆମେ ସବୁକେ ଝପେଇ ଝୁପା ଦେଲୁ, ଆଲୁକେ ବି ପକେଇ ଦେଲୁ ଆଉ ମସ୍ତ କରି ଗୁଟେ ପାଗ୍ ବନିଗଲା। ଇଟା ଦେଖ, ସୋମବାର ଦିନର ଖାନା ଏ, ଛତି କରାହେଇଛେ। ସୋମବାର ଦିନ ଆର୍ କାଣା ଚିକେନ ମଟନ ହେଲେ ଖାଏମୁ ହେଲେ? ତ ଇଟା ବନିଥିଲା ଛତି। ଇଟା ମୁଇଁ ବନେଇଥିନି ଜିରା ଆଉ ଧନିଆ ଦେଇକରି, କଞ୍ଚା ମିର୍ଚା ଆଉ ଶୁଖା ମିର୍ଚା ଦେଇକରି ମସ୍ତ ପାଗଟି ଏକଦମ ବଢିଆ ଲାଗ୍ସି। ଢାପି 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 10-15 ମିନିଟ୍ କଷିଦେବେ, ମସ୍ତ ହେଇଯିବା। ତାପରେ ଟିପ୍ସଟେ ଶୁନୁନ୍। ତ ଆଜି ମୁଇଁ ଗୁଟେ ଟିପ୍ସ କହୁଛେଁ। ଯେନ୍ ଯେନ୍ ମାନେ 10 କେଜି ତକ୍ ଓଜନ କମ୍ କରବାର୍ ଚାହୁଁଛନ୍ ଗୁଟେ ମାସରେ, ଓନ୍ଲି 1 ମନ୍ଥରେ, ବେଲେ ଇ ଟିପ୍ସଟା ଫଲୋ କରିଦଉନ୍। ତ କାଣା ହେଇଛେ, ଗୁଟେ ଟିପ୍ସଟା ମୁଇଁ କହୁଛେଁ, ଗୁଟେ ହିଁ ଟିପ୍ସ କହମି, ସେଟା ହିଁ ଫଲୋ କରବାର୍ ଅଛି। ତ କାଣା କରବେ, ଗୁଟେ ମାନେ ଗ୍ଲାସ୍ ୱାଟରରେ, ନର୍ମାଲ ୱାଟରରେ ରାତି ସାରା ଭିଗାବେ chia seeds. Chia seeds online search କରବେ ବେଲେ ମିଲିଯିବା, ଆମାଜନ୍, ଫ୍ଲିପକାର୍ଟ, ମିଶୋ, ଯେନୁ ବି ମିଲିଯିବା। ଆପଣ ଅନଲାଇନ୍ ମଗେଇ କରି ଆନି ପାରବେ କି ରିଲାଏନ୍ସ ଫିଲାଏନ୍ସ ଅଛେ ବେଲେ ଆରାମସେ ମିଲିଯିବା ହେନୁ। ଡାଇରେକ୍ଟ ଆନବେ, 2 ଚାମଚ ଦେଇକିନା ରାତି ସାରା ବତୁରେଇ ଦେବେ ସେଟାକେ, ପୁରା ବତୁରି ଯିଥିବା ଆରାମସେ, ଢାକିକିନା ରଖିଥିବେ ତାହାକେ। ଆଉ ସକାଲେ ଖାଲି ପେଟେ ସେଟାକେ ଚୋବେଇ ଚୋବେଇକିନା ଖାଇବାର ଅଛି। ଏନ୍ତା ହିଁ ଗୁଟେ ମାସ କରୁନ୍। ଆଉ ତଲା ଭୁନା ଟିକେ ଆଭଏଡ୍ କରବେ, ଫ୍ରୁଟ୍ସ ପ୍ରିଫର କରିପାରବେ, ବାକି ତଲା ଭୁନା ଟିକେ, ମଇଦା ଜିନିଷ ଟିକେ ଆଭଏଡ୍ କରବେ। ଦେଖବେ ଧୀରେ ଧୀରେ କରି ଆଉ କମିଯିବାର ବହୁତ ହି ଚାନ୍ସ ଅଛି। ତ ଏନ୍ତା ହିଁ ଛୋଟ ଛୋଟ ଟିପ୍ସ ଲାଗି ମତେ ଫଲୋଟେ କରିଦଉନ୍। Thank you. Nuakhai ଦିନ ତ ଘରେ ଘରେ ସମସ୍ତେ ପୂଜା କରସନ୍। ତାପରେ ଦେଖ, ଇଷ୍ଟ ଦେବୀ ଆମର୍ ଯିଏ ଅଛନ୍ ତାହାକେ ପୂଜା କଲୁ। ଆଉ ଏଇଟା ନୂଆଖାଇ ଜାଗାରେ ମାନେ ଯେନ ଖାଏସୁଁ ଆମେ ହେନ ବି ପୂଜା କରାହେଇଛେ। ହୁଲହୁଲୁଟେ ଦେଇଦେଲି, ଛୋଟ ଗୋଟେ ଦେଇଦେଲି, ବେଶୀ ବଡ଼ଟା ଦେବାରେ ଲାଜ ଲାଗଲା ଏତେ ଲୋକ୍ ଥିଲେ ଯେ ବେଲେ। ତାପରେ ଇନ ସବୁ ଲକ୍ଷ୍ମୀ ନାରାୟଣକେ ସିନ୍ଦୁର ସୁନ୍ଦରା ଚୁଲ ଚୁଲା ମୁଇଁ କରି ମୁଡ଼ିଆଟେ ମାରମି ବେଲି ଜାଗା ନି ଥି ପଛାଡ଼େ, ବେଲେ ଆଉ ନି ମାରଲିନ, ଜୁହାର ବିହାର କରିଦେଲି। ତାପରେ ବଡ଼ ମାନକେ ଆମେ କେନ୍ତା ପାସରି ଯିମା, ଆମର୍ ଘରର ବଡ଼ ମାନେ, ଏମାନେ ତ ସିରି ଏ, ଏମାନଙ୍କରୁ ତ ଷ୍ଟାର୍ଟ ହେଇଛେ ଆମର୍ ପରିବାର। ବେଲେ ଏମାନଙ୍କୁ ବି ଟିକେ ଫଟୋ ଆମକୁ କରିଦିଅ ବୋଇଲେ ମୁଇଁ କରିଦେଲି। ତାପରେ ଆରମ୍ଭ ହେଲା ଜୁହାର ମୁଡ଼ିଆରେ। ମସ୍ତ ଦେଖ, ଦାଦା ଆଶୀର୍ବାଦଟେ ଦଉଥିଲେ, ଅଧାରୁ ଅଟକି ଦେଲେ ନାନୀକେ। ହେଁ, ତାପରେ ଗୁଟ ଗୁଟ କରି ଏତେ ଭିଡ଼, 120 ଜଣ ଫ୍ୟାମିଲି, ଏତେ ଭିଡ଼ରେ ଗୁଟ ଗୁଟ କରି ଜୁହାର କରବାଟା ବି ମହା ମୁସ୍କିଲ ଏ। ତାପରେ କଲେ ଗଲ, ମାନେ ଚାଲୁଥିବାନ ବୋଇଲି, ଆର୍ ତାପରେ ଟିକେ ଥୁରି ଦେଲି ଆର୍ ମସ୍ତ କରିଦେଲି। ତାପରେ ଏଇ ଦାଦା ଆଶୀର୍ବାଦଟେ ଦିଅ ବୋଇଲି ଯେ, ମୁଇଁ ନି ଦେଖି ଜୁହାର କଲାଟା ବୋଇଲି। ବେଲେ ଆର୍ ଘେ ଜୁହାର କରିଦେଲି। ବୋବା ଏ ବୋଲ ତ, ଦାଦା ନି ସେ ବୋବା ଏ। ହେଁ, ତାପରେ ସମସ୍ତଙ୍କୁ ବଡ଼ମାନଙ୍କୁ ଗୁଟ ଗୁଟ କରି ଜୁହାର କରତେ ଲାଗଲି। ଭିଡ଼ିଓ ଯଦି ଭଲ ଲାଗେ ତାହେଲେ ଲାଇକ୍ ଆଉ ଫଲୋଟେ ନିହାତି କରିଦେବେ। ଧନ୍ୟବାଦ।